ଆସିଛୁଁ ଭଏଁସାରେ ଗୁଟେ ଜଗନ୍ନାଥ ମନ୍ଦିର ପ୍ରତିଷ୍ଠା ହଉଛେ, ଆଉ ସେନ କେନ୍ତା କାଣା ହଉଛେ ଆଉ କାଣା କାଣା ଆସିଛେ, କାଁ କାଁ ପ୍ରୋଗ୍ରାମ ହଉଛେ ଯେ ଆମେ ପ୍ରାୟତଃ ଲାଷ୍ଟ ଟାଇମ୍‌କେ ଆସିଛୁଁ, ସରି ସରି ଆସ୍ଲା ଟାଇମ୍‌କେ। ବାକି କାଣା କାଣା ହଉଛେ ଯେ ଆଜି ଆମେ ଭିଡିଓରେ ଦେଖାମୁ। ଭିଡିଓକେ ମୁଲୁ ଲାଷ୍ଟ ତକ୍ ପୁରାପୁରି ହିସାବେ ଦେଖବେ। କେତେ ଭିଡ୍, ଗାଡ଼ି ମଟର ପୁରା ଆସୁଛେ ଯାଉଛେ। ଆଜି ହଉଛେ ଲାଷ୍ଟ ଦିନ ମନ୍ଦିର ପ୍ରତିଷ୍ଠାର। ଆମେ ଭାବି ନି ଥାଇ ଏତେ ଭିଡ୍ ହେବା ବୋଲି। ଖାଲି ବାଇକ୍ ମାନେ ତ ହଜାର ହଜାର ବାଟେ ପୁରା ରଖା ହେଇଛେ। ଇଟା ହଉଛେ ସେକେଣ୍ଡ ଷ୍ଟାଣ୍ଡ, ଆଉ ଗୁଟେ ବି ଏନ୍ତା ଜାଗାରେ ଷ୍ଟାଣ୍ଡଟେ ଅଛେ। ତାପରେ ଆମେ ଆଗକେ ଗଲୁ, ଦେଖଲୁ ଯାତ୍ରା ହଉଛେ। ତାପରେ ଟିକେ ଆଗକେ ଗଲା ପରେ ମୀନା ବଜାର ମାନେ ବସିଛେ, ଯେନ୍ ଜାଗାରେ କି 100 ଟଙ୍କାରେ ବେଗ୍ ମାନେ ମିଲୁଛେ। ଭାଇ ଗୁଟେ ଇଟା ବେଗ୍ ଟେ ଉଲେଇ ଦେଲେନ, ନେଇଯିମି ବୋଲି। ତାପରେ ଆମେ ଚାଲନୁ। ଯେନ୍ତା କି ଆପଣମାନେ ଦେଖିପାରୁଛନ୍, ଆମେ ଇଟା ଡୁଲି ଡୁଲା ଡେଗି ଡୁଗା କରି ଯାଉଛୁଁ ଯାତ୍ରା ଦେଖି। ଏନ୍ତା ବି ଆପଣମାନେ ଆସବେ ବୋଲେ ମଜା ଲାଗ୍ବା, ନାଇଁ ତ ମଜା ନି ଲାଗେ। ପଛାଡ଼େ ଯାତ୍ରା ଚାଲିଛେ, ଡୁଲି ଭିତରେ କେନ୍ ଠାନେ ଅନ୍ନ ପ୍ରସାଦ ଖାଇମା ବୋଲି ପିଣ୍ଟୁ ଇଟା ଏନ୍ତା ଜାଗା ନିକେ ଆମକୁ ନଉଛନ୍ ଯେ ନି କହନ ରେ ବାବୁ, ଡୁଲି ଭିତରେ ଚାଲି ଚାଲି ଯାଉଛୁଁ ଇଟା। ହାଲ ବାହାଲ ସବୁ ଡେଗି ଡୁଗା କରି ଏବେ ଆମେ ପହଞ୍ଚିଛୁ ସର୍ଟକଟ ରାସ୍ତା ନେଇକରି ମନ୍ଦିର ପାଖରେ। ଦେଖିପାରିବେ କେତେ ବଢ଼ିଆ ମନ୍ଦିର। ପୁରୀକି ଗଲେ ଯେନ୍ତା ବହୁତ ବଢ଼ିଆ ଲାଗ୍ସି, ଇନକେ ଆସଲେ ବି ବହୁତ ବଢ଼ିଆ ଲାଗ୍ବା। ଲୋକମାନେ ନିଜର ସ୍ୱଇଚ୍ଛାରେ ଦାନ କରୁଛନ୍, ଡିସପ୍ଲେ ବି ହଉଛେ ତାକର୍ଟା, ଯେନ୍ ମାନେ ଦାନ ଦଉଛନ୍। ତାପରେ ଆମେ ଇଟା ଗୁଟେ ତାକର୍ ଭଏଁସାର ବନ୍ଧାରୀରେ ଇଟା ବନ୍ଧର ହାରିରୁ ଇଟା ଯାଉଛୁଁ ଅନ୍ନ ପ୍ରସାଦ ଖାଇବାର୍ ଲାଗି। ବହୁତ ଲୋକ ଅନ୍ନ ପ୍ରସାଦ ଖାଉଛନ୍ ଆଉ ୱେଲ୍ ଅର୍ଗାନାଇଜଡ ହେଇଛେ ତାକର୍ ଯାହା ବି କରିଛନ୍ ସେମାନେ। ବହୁତ ବଢ଼ିଆ ଆକାରେ ଯେତେ ଭିଡ଼ ହେଲେ ବି ସେମାନେ ମ୍ୟାନେଜ୍ କରିପାରୁଛନ୍। ଦାଏଲ୍, ଭାତ୍ ଆଉ ଖଟା। ତାପରେ ସମସ୍ତେ ଖାଇ ଖୁଆ ସାରିଲା ପରେ ତାପରେ ଆମେ ବାହାରିମୁ। ଜାଣବାକେ ପାଇଲୁ କି ଉମା ଦାଦା, ଉମା ଦାଦାର ପ୍ରୋଗ୍ରାମ ଅଛି। ତ ଆମେ ଉମା ଦାଦାର ପ୍ରୋଗ୍ରାମ। ଚାଲ, ଖାଉ ଦିଅ, ଖାଉ ଦିଅ। ଜୟ ଜଗନ୍ନାଥ। ଜୟ ଜଗନ୍ନାଥ। ପହଞ୍ଚି ପଡଲୁ ଉମା ଦାଦାର ପ୍ରୋଗ୍ରାମ ନିକେ। ଲାଇଟ୍ ତ ପୁରା ଡକ୍ ଡକ୍ ମକ୍ ମକ୍ ହେଇଯାଉଛି। ଦେଖି ଯିବାର୍ ଲାଗି ରୋଷେଇ ରୁଷା ବି ଡେଗି ସାରିଲୁନୁ। ଦେଖ କେନ୍ତା ନାଚୁଛନ୍ ଯେ। ଉମା ଦାର ଫ୍ୟାନ୍ ମାନଙ୍କୁ ଦେଖ, କାରଣ ସେ ହଉଛନ୍ ସମ୍ବଲପୁରୀ ସଙ୍ଗର କିଙ୍ଗ ଏ। ତାପରେ ସେନୁ ଦେଖି ସାରିଲା ପରେ ଟିକେ ସମୟ ଦେଖିଲୁ, ତାପରେ ଫେରି ପଲେଇ ଆସିଲୁ ମନ୍ଦିର ପାଖକେ, କାରଣ ଗଲା ବେଲେ ମନ୍ଦିରେ ଭିଡ଼ି ଥିଲେ ବୋଲି ଆମେ ଭଲସେ ଦେଖି ନି ପାରୁଥାଇ। ଆସିଲା ପରେ ଦେଖିଲୁ ଆଉ ଥରେ ମନ୍ଦିର। ଦେଖ କେନ୍ତା ବଢ଼ିଆରେ ଗୋଟେ ଚିତ୍ର ମାନେ କରାହେଇଛି, ଡିଜାଇନ ପୁରା ୱେଲ୍ ଡିଜାଇନ। ତାପରେ ତାର ପାଖେ ଏଇଟା ଯଜ୍ଞ ମଣ୍ଡପ ଥିଲା। ଆଜି ତ ଲାଷ୍ଟ, ଯଜ୍ଞ ଫଜ୍ଞ ନି ହେବା ନ, ସରିଗଲାନ। କିନ୍ତୁ ନା ବଢ଼ିଆ ଆକାରେ ପୁରା ସଜା ହେଇଛି ଫୁଲରେ, ଫୁଲରେ ଖାଲି। ତାପରେ ଆମେ ପଲେଇ ଆଇଲୁ ମୀନା ବଜାର ନିକେ। ଗଲା ବେଲେ ଭାବିଥିଲୁ ଦେଖବାର୍ ଲାଗି, କିନ୍ତୁ ପହେଲା ମନ୍ଦିର୍‌କେ ଯିବାର୍ ଲାଗି ଇଚ୍ଛା କରିକିରି ସର୍ଟକଟ ରାସ୍ତା ନେଇକିରି ଯାଇଥିଲୁ, କିନ୍ତୁ ଆଇଲା ପରେ ଦେଖିଲୁ କି ଆର୍ କିହେ ନିନ। ଏତେବେଲକେ ଟାଇମ୍ ହେଲାନ 12:30। ତ ବହୁତ ଜିନିଷ୍ ବନ୍ଦ କରିଦେଲେନ, ଖାଲି କେତେଟା ଜିନିଷ୍ ଚଲୁଛି। ଆଉ ଲୋକମାନେ ବି ଆର୍ ନାଇଁନ, ଭିଡ଼ ଆଉ ନାଇଁନ। ସମସ୍ତେ କିଏ ଡଣ୍ ଦେଖି ପଲେଇଛେ, ତ କିଏ ଉମା ଦା ନିକେ ପଲେଇଛନ୍, ତ କିଏ କୀର୍ତ୍ତନ ଦେଖୁଛନ୍, ତ କିଏ ମନ୍ଦିରେ ଅଛନ୍। ଇନ ଆର୍ ଏତେ ଭିଡ଼ ନିନ। ଆଉ ଗୁଟେ ସରି କିଏ ଯାତ୍ରା ବି ଦେଖୁଛନ୍। ଦେଖିପାରବ କେନ୍ତା ହେଲେ ହେଟି ଦୂରରେ କେନ୍ତା ବଢ଼ିଆ ଲାଇଟ୍ ମାନେ ଜଳୁଛେ, କିନ୍ତୁ ଆଉ ଲୋକ ନାଇଁନ ଦେଖବାର୍ ଲାଗି। କିଏ ନି ବସି, ଗୁଟେ ଜଣେ ଦି ଜଣ ବସିଛନ୍। ଆମେ ଆସିଥିଲୁ ଦେଖବାର୍ ଲାଗି ବ୍ରେକ୍ ଡ୍ୟାନ୍ସ ହଉଥିଲା। ହେତି ଦିନରେ ଲୋକ ବଏଲେ ସେନ ବାହାରିବା ଭିତରେ ବେଶୀ ମଜା ଲାଗ୍ସି, କାରଣ ସେନ ଦୌଡ଼ା କିଲ୍ଲାନି ହଉଥିଲା ମାନେ, ସେଟା ଦେଖିକିରି ଆମକୁ ଖୁସି ଲାଗ୍ସି। ଯାତ୍ରା ଯେନ୍ ହଉଛି, ଯାତ୍ରା କମାଲ। ଯାତ୍ରା ଦେଖି ସାରିଲା ପରେ ଘରକେ